Welcome back to my YouTube channel. ମୋର୍ ନାଁ ସଂଗ୍ରାମ, ଆପଣମାନେ ଦେଖୁଛନ୍ ସଂଗ୍ରାମ ଭ୍ଲଗ୍ସ। ଆଜି କେତେ, 28 ତାରିଖ, ସୋମବାର ଦିନ ଆଏ। ଆଉ ଆଜି ଆମେ ଦୁଇଟା ସାଙ୍ଗ, ମୁଇଁ ଆଉ ସୁଶାନ୍ତ, ଆଜି ଯାଉଛୁଁ, ବୌଦ୍ଧ ଆଡ଼କେ ଯାଉଛୁଁ। 5:41 ହେଇଗଲାନ, ଲେଟ୍ ହେଇଗଲାନ। ତାପରେ ସେଟାକେ ମୁଇଁ କହିଥିଲି 5:30କେ ବାହାରି ଯିମା ବୋଲିକରି, ବଟ୍ 5-10 ମିନିଟ୍ ଲେଟ୍ ହଉଥିସି ଇଆଡ଼ୁ ସିଆଡ଼ୁ। ଆଉ ସେଟାକେ କଲ୍ କରିଥିଲି ଏବେ ଯେ ସେ ମହାପୁରୁ ତ ଶୋଇକରି ଉଠଉଛନ୍ ଏବେ। ମୁଇଁ ଫୋନ୍ କଲି ଯେ ଉଠଲା, ନାଇଁ ତ ନାଇଁ ଉଠିଥିତା ଲେଖା ଲାଗୁଛେ। ଚଲୋ, ଜଲ୍ଦି ଯାଅ, ଆଉ ସମୟ ସେଟା। ଚଲୋ। ଏଟା ରାମପୁର ପହଞ୍ଚି ଗଲୁନ। ଦେଖବାର୍ ଲାଗି କିଛି ହେନ୍ତା ବିଶେଷ ଖାସ୍ ନାଇଁ ରହବାର୍ ବୋଲିକରି ନାଇଁ ଦେଖାବାର୍। ଯେନ୍ ଜାଗାନୁ ଲାଗ୍ବା ଟିକେ କିଛି ନୂଆ ଲାଗଲା କି କିଛି ହେଲା ହେଲେ ଦେଖାମା ବୋଲିକରି ନାଇଁ ଦେଖାବାର୍ ଇହାଦେ କିଛି। ଆଉ ଏଇଟା ତ ତାର୍ ମେନ୍ ବଜାର ବି, ଆଉ ଏଇଟା ସବୁବେଲେ ଭିଡ଼୍ ହେସି। ଏଇଟା ଗୁଟେ ଜାଗା ଦେଖ, ଦୁଇଟା ଟ୍ରକ୍ ଆସଲେ ବି ଆର୍ ଯିବାର ରାସ୍ତା ନାଇଁ। ଦୁଇଟା କାର୍ ଆସିଗଲେ ଆର୍ ଯାଇ ନାଇଁ ହୁଏ, ଏତ୍କି ଭିଡ଼୍ ଅଛି। ତ ଡେଲି ମାର୍କେଟ ବି ଆଏ, ଆଉ ଯାଇ ବି ନାଇଁ ହୁଏ। ରାସ୍ତା ତ ବହୁତ ଖରାପ ଥିଲା, ଆଉ ଏବେ ଇଟା ସେ ଆସିଥିଲି ବେଲକେ ଥରେ, ସୋନପୁର ହେଇଥିଲି ବେଲକେ ଇଟା ବନୁଥିଲା। ଆଗକେ ଦେଖୁନ୍ କେତେ କେତେ ବଢ଼ିଆ ରାସ୍ତା ବନୁଛେ, କାଣା ହେଇଛେ। Let's see. Ambulance ଯେନ୍ ଯାଉଛେ। ହସ୍ପିଟାଲ ଯିବାର ନାଇଁ ନା, ବୌଦ୍ଧ ଯିବାର ଅଛି। ହଁ, ଯିମା ଯେ ଚାଲ। ବେଲେ ଇହାଦେ ପୁରା ସୋନପୁର ଅଛି, ବଢ଼ିଆ ଅଛି। ଓଇ, ଓଇ। କେତେ କେତେ ହମ୍ପସ କରୁଛନ୍। ସେ ଥର କେନ୍ତା ହେଲା କି? ଦେଖିନେ ଲାଗିବ ପୁରା। ମୁଇଁ ଇଟା କେନ୍ ଅଛେ ରେ ବୋଲିକରି ହେତ୍କି ଦୂର ପୁରା ଭାବୁଛେଁ। ପୁରା ଏନ୍ତେ ନାଇଁ ଯିବ ସେ ଜାଗାଟା। ପୁରା ହମ୍ପସ ଦିଅ, ଧୀରେ ଧୀରେ ତାହା ଗାଡ଼ି ଉପର ତଲ୍। କାଣା ହେଇଯାଉଛି? ପୁଲିସ୍ ଦେଖଲା ରେ ଆମକୁ। ଥାନା ଲଗେଇଛନ୍ ବୋଲୁଥିବା। ହେଁ? ହେ, ଦେଖଲି, ଦେଖଲି। No dancing car. ସେ ପୁଲିସ୍ ଯାଉଛନ୍ କାହିଁ? ୟୋ, ୟୋ, ୟୋ। କାହିଁ ଯାଉଛନ୍ ଯେ? ସୋ, କାମଟା ସରଲା, ଆଉ ଏବେ ବାହାରିମୁ ଆମେ। ଇଟା ରେଷ୍ଟୁରାଣ୍ଟରେ ଖାଇଲୁ, ଇଟା କେନ୍ ରେଷ୍ଟୁରାଣ୍ଟ ନାଁଟା ଭୁଲି ଯାଇছি। ଦେବାଶିଷ ଲଜ୍। ଇନେ ଖାଇସୁଁ, ଯେବେ ଆସଲେ ଇନୁ ଖାଇସୁଁ, ଭଲ୍ ଫୁଡ୍ ଭଲ୍ ମିଲସି ସବୁ। ଆଉ ଏବେ ବାହାରି ଯିମୁ ଇନୁ। ଗୁଟେ ସବସ୍କ୍ରାଇବର ମିଲି ଯାଇଥିଲେ, ସବସ୍କ୍ରାଇବର ଭାଇ, ନୂଆ ସବସ୍କ୍ରାଇବରଟେ ପାଇଲୁ ଆମେ। ତାଙ୍କର୍ ନାଁ ଆଲୋକ ଭାଇ, ସେ ଅନୁଗୁଳ ରହନ୍ ଆଉ RTO office ଆସିଥିଲେ। ଆଉ ତାଙ୍କର୍ ସାଙ୍ଗେ ଫଟୋ ଉଠା ହେଲୁ। ଆଉ ଏବେ ବାହାରି ଯିମୁ, ଧୀରେ ଧୀରେ କରି ଯିମା। କାମ୍ ତ ହେଲା ନାଇଁ, ଯେନ୍ କାମ୍ ମାନେ ପଛେ ଜାନବେ ଆପଣମାନେ, ଆପଣମାନଙ୍କୁ ବି କହେମି। କେତେ ଘାଟୁଛନ୍ ଗଭର୍ନମେଣ୍ଟ ଲେ ଯେ କାଣା କହେବେ ପୁରା। ସୋ, ବାହାରି ଯାଉଛୁଁ। ଏଟା ଛକେଁ ଥିଲୁ, ବୌଦ୍ଧ ଛକେଁ। ଆଉ କ୍ୟାବ୍ଟେ ଆନବାର୍ ଥିଲା, କ୍ୟାବ୍ ଗୁଟେ ଖରାପ ହେଇଯାଇଥିଲା ବେଲେ ସେ କ୍ୟାବ୍ଟା ପଛେ ଏକ୍ସଚେଞ୍ଜ କରବାର୍ ଲାଗି ନୂଆଟା ଗୁଟେ କିଣିଲୁ। ଆଉ ଡେ ଆଣ୍ଡ ନାଇଟ୍ ଗଗଲ୍ସ ଗୁଟେ ଧରଲୁ ଆର୍ ଯାଉଛୁଁ ଏବେ। ଆମେ ତ ପୁରା ବ୍ରାଣ୍ଡେଡ୍ ଜିନିଷ୍ ପିନ୍ଧି ନାଇଁ ପାରୁଁ ଆମେ। ହରେକ୍ ମାଲ 100 ଟଙ୍କା ନାଇଁ କେଁ? ହରେକ୍ ମାଲ 100। ହଁ, ଆମେ 100 ଟଙ୍କିଆ ବାଲା ସବୁ ୟୁଜ୍ କରସୁଁ। ଆଉ ଗୁଟେ ନେଲା 100, ଦୁଇଟା ନେଲା। ହଁ। ଏଟା ଆମେ ହେନ୍ତା ଧରଲୁ, ଏଟା ଗଗଲ୍ସଟେ ଆଉ ଟୁପିଟେ ଧରିକି ଯାଉଛୁଁ। ଏତ୍କି ଭିଡ଼୍ ହଉଛନ୍ ଏନୁ ଯେ କାଁ କହେବ, ପୁରା ଅନଲିମିଟେଡ୍। କାମ୍ ତ ନାଇଁ ହେଲା, ହଲି ଡୁଲି କରି ଯିମା, ଆର୍ କାଁ କର୍ମା। ଗରମ ଜଣା ପଡ଼ିଗଲାନ ପୁରା, ବହୁତ ଗରମ। ଗୁଟେ କଥା କହେମି, ସାଇଡ଼୍ରେ ଯେନ୍ ବିକସନ୍ ହେଲମେଟ୍ ମାନେ, ସେଟା ମାନେ ଆପଣମାନେ ୟୁଜ୍ ନାଇଁ କରୁନ୍। ହଲମାର୍କ ବାଲା ନାଇଁ ସେ ସେଟା, ଆଉ ସେଥିରେ କିଛି ସେଫ୍ଟି ବି ନାଇଁ ଥାଏ। So don't use that. ଭଲ୍ କ୍ୱାଲିଟିର ହେଲମେଟ୍ ଘିନୁନ୍ ଆଉ ଭଲ୍ କ୍ୱାଲିଟିର ହେଲମେଟ୍ ଯେତେବେଳେ ନିଜର ଜୀବନରେ ସେଫ୍ଟି ଫର୍ଷ୍ଟ। ପଇସା ତ ଆସୁଥିବା ଯାଉଥିବା। ଥରେ ଇନଭେଷ୍ଟ କରିବେ, ଭଲ୍ ଗୁଟେ ହେଲମେଟ୍ଟେ ଘିନି ପକାବେ ଆଉ ତାପରେ ଆରାମସେ ଚାଲିଥିବା। ଆଉ ଗୁଟେ ହଲକାଟା ଘିନି ପକାବେ, ଭାଙ୍ଗି ଯିବା କେନୁ, ଆକ୍ସିଡେଣ୍ଟ ହେବେ, ଆପଣଙ୍କୁ ବି ପହଞ୍ଚି ନାଇଁ ପାରେ ହେଲମେଟ୍। ଆଉ ସେଟା ଘିନିକରି କାଏଁ ଲାଭ ଅଛି?